ସୋ ହ୍ୟାଲୋ ଗାଇସ୍, ସକାଲୁ ପଲେଇ ଆସଲି ଫିଲ୍ଡକେ। ଦେଖିନି, କ୍ରିକେଟ ଫୁଟବଲ ଷ୍ଟାର୍ଟ ହେଇଯାଇଥିଲା ନ। ରକି ଭାଇ ଅଛନ୍ ବୋଲିଂ ଦେଇ। ଫାଷ୍ଟ ବୋଲିଂ ଦେଲେ, ପ୍ରକାଶ ପିଲା ବେଟ୍ ହେଇଗଲା। ଦେଖମା ଆଉ ଗୁଟେ ବଲରେ କାଣା ହଉଛି। ଦଉଛନ୍। ଆଉ ଗୁଟେ ବଲରେ ପିଟି ଦେସି, କେନ୍ ଆଡ଼େ ପଲେଇ ଆସି, ବଲ ନାଇଁ ମିଲେ। ଇଟା ହଉଛନ୍ ୱିକେଟ କିପର ରଞ୍ଜନ। ଏଟା ହଉଛେ ଷ୍ଟାର ବ୍ୟାଟ୍ସମ୍ୟାନ ଛୋଟୁ। ତାପରେ ଛୋଟୁ ସାଙ୍ଗେ ପଲେଇ ଆସୁଁ ପେଟ୍ରୋଲ ନେ। କାଏଁ କି ଛୋଟୁ ଭାଇର ସ୍କୁଟି ତେଲ ସରି ଯାଇଥିସି। ପହଞ୍ଚି ଆସୁ ଦୁକାନକେ। ଛୋଟୁ ଭାଇ ତେଲ ନେଇକରି ବାହାରି ଆସନ୍। ତାର ଛାଡ଼ି ଦେସି ତାକେ, ପଲେଇ ଆସି ସକାଲୁ ଖେତ୍‌କେ। ଆଉ ଆମର ଧାନ କେନ୍ତା ହେଇଛେ ଟିକେ କମେଣ୍ଟରେ ଟିକେ କହବ। ପଲେଇ ଆସଲି କଲେଜକେ। ଆଉ ମୋର୍ ଠେଲାର ସେଟଅପ୍ ଟିକେ କେନ୍ତା ଅଛି ଟିକେ କହ ଟିକେ। ଭଲ ଅଛି କି ଖରାପ ଅଛି ଯେ? ତାପରେ ପହଞ୍ଚି ଆସି ନନୀ କାଣା କହୁଛେ ଶୁନ। ତାପରେ ନନୀ ଦୁଇଟା ଖାଇ ଦେସନ୍ ଗୁପଚୁପ। ଇ ଛୁଆ ନନୀ ତ ଖାଇ ନି ପାରତେ, ଗିଲି ନି ପାରତେ। ତାପରେ କଲେଜ ଭାଇ ମାନେ ପଲେଇ ଆସଲେ ଭୁଜା ଖାଇ। ତାପରେ ମୋ ପିଲାଟେ ଆସଲା। ଗୁପଚୁପ ତ ଖାଇ ନି ପାରେ, ଗୁପଚୁପର ପାଏନ୍ ଟିକେ ଦେଲେ ପିଇମି। ଦେମା ପିଲା, ଦେମା। ଛୁଆମାନେ କାଣା ଲଢୁଛନ୍। ତାପରେ ଛୁଆମାନେ କହେସି ଠେଲା ପେଲା ବୋଲେ ଫିରି ଦେମି ବସି। ତାପରେ ଠେଲା ପେଲା ଲାଗୁଥିସନ୍ ଏଟା। ତାପରେ ମୋର୍ ପିଲା ମିସ୍ତ୍ରୀ ହେଇଗଲାନ। ପୁରା ରାଜମିସ୍ତ୍ରୀ ହେ। ତାମାନେ ଏଇଟା ସବୁ ଏକଲା ଘର ବନେଇଛେ, ଏକଲା ମିସ୍ତ୍ରୀ। शाबाश बेटा, बहुत बढ़िया। ତାପରେ ପଲେଇ ଆସୁ, ଆମର ଗାଁର କାର୍ଯ୍ୟ ଘରଟେ ଅଛେ, କାର୍ଯ୍ୟ ଘର ଏଟା ଖାଇ ଦେସନ୍ ଚିପ୍ସ ମାନେ। ତାପରେ ପଲେଇ ଆସି ଫିଲ୍ଡକେ, ଆମର ଫିଲ୍ଡ କେନ୍ତା ଅଛି ଟିକେ କମେଣ୍ଟ କରିଦିଅ। ଏଟା ଆଲୋକ ଭାଇ ତ ଯିଏ ମାରଲେ ବଲ୍ ସବୁ ଛେକି ଦଉଛନ୍, ପୁରା ଆମର ଗାଁର ମେନ୍ ଗୋଲକିପର। ତାପରେ ବାବୁ ଯେ କଟା ମାରି ଦେଇସି, କାନ୍ଦୁଥିସି ଏଟେ ବଡ଼ ହେଲା ଆଉ। ତାପରେ ଇଆଡ଼େ ଦେଖସି ଭରତ ଭାଇ ଠେଲା ଖୋଲି ଦେଇଥିଲେ ନା, ଚାଉଲ ବରା, ପକଡ଼ି, ଆଲୁ ଚିପ୍ସ, ବହୁତ ଆଇଟମ୍ କରସି ଭରତ ଭାଇ। ଟିକେ ଖାଇ ଆସ, ମୁଇଁ ବି ଖାଇ ଦେସି ଟିକେ। ବହୁତ ବଢ଼ିଆ ବନାସନ୍ ଭରତ ଭାଇ, ତମେ ବି ଆସ।